ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲରେ ଅଛୁ, ଆଶା କରୁଛେ ଆପଣମାନେ ବି ଭଲରେ ଥିବେ। ଆଜି ଇଟା ଘର ଦ୍ୱାର ଟିକେ ସାଫ ସୁତରା ଚାଲିଛେ ନୂଆଖାଇର ଲାଗି। ଦେଖୁନ୍, ସବୁ କେନ୍ତା ଫିକି ଦେଇଛେଁ, ଇଟା ସବୁ ବାଛି ବାହାର କରିଛେଁ, ସବୁ ଧୁଇବାର୍ ଲାଗି, ପୁଛବାର୍ ଲାଗି। ଇଟା ଆଉ ଇଟା ରନ୍ଧା ବି ଆନମୁ ଏଠାନକେ ବାହାରକେ, ତଲେ ଯେନ୍ ଅଛେ। ଇଟା କେତେ ଜବରା ବାହାରିଛେ ଦେଖ, ଇଟା ଭିତର ମାନକେ ସବୁଆଡ଼େ କରିକି। ଆଉ ରନ୍ଧାଟା ଆମେ ଏଠାନକେ ଇଟା ଆନି ଆମୁ ଉପରକେ। ଇଟା ଏବେ ଧୁଇ ଧୁଆ ସବୁ ଦେଲୁନ, ତ ଗଣେଶ ପୂଜା ଦିନ ଆନମୁ ବୋଲିକରି କହୁଛୁ। ଆଉ ତଲରଟା ସେ ଆଡବେଷ୍ଟର ଟିକେ ଅଛେ ଯେ ଗଲୁଛେ ତ ବେଲେ ସେଠାନକେ। ଦେଖୁନ୍, ଆମର୍ ରନ୍ଧା ଘର କେନ୍ତା ହେଇଛେ ଯେ ବତାବେ। ଇଟା ସବୁ ବଡ଼ି ରଖିଛୁ। ଇଟା ଥାକ୍ ମାନକେ ରଖବାର୍ ଲାଗି, ଚଉତି ରଖବାର୍ ଲାଗି ସବୁ ସାମାନ ଆନମୁ ବୋଲଛୁ, ନି ଆନବାର୍ ତେ। କେତେବେଲେ ଆନମି ବୋଲେ ଫେର୍ ଦେଖାମି। ଆଉ ଇହାଦେ ଟିକେ ବରଗଡ଼ ଯିମା ଛୁଆମାନେ ଗଲେ ନୂଆଖାଇର ସାର୍ଟ ପ୍ୟାଣ୍ଟ କାଣା କାଣା ଟିକେ ଘିନି ଘୁନା ଆନବାର୍ ଲାଗି। ଆଉ ବାହାରେ ବି କେତେ କପଡ଼ା ଶୁଖୁଛେ ଯେ ଦେଖ। ବାବୁ ଆମର ପଢ଼ି ଯିବାର୍ ଲାଗି ବାହାରଲାନ, ହେଟା ପଢ଼ି ଯିବା। ନିନି ବି ଆସୁଛେ ଏଇଟା। ଏଇଟା କନ୍ଥା ମାନେ ସବୁ କଚା ହେଇଛେ ଇହାଦେ। କେନ୍ତା ଫୁଲ୍ ଗଛ୍ ଅଛେ ଦେଖୁନ୍। ଆଉ ବରଗଡ଼ ଯିମୁ, କେନ୍ କେନ୍ ସାର୍ଟ ପ୍ୟାଣ୍ଟ କାଣା ଆନଲି ଯେ ଫେର୍ ଆଗକେ ବତାମି।